ଆକାଶବାଣୀ ସମ୍ବଲପୁର, ଜୁହାର। ଆଞ୍ଚଲିକ ଖବର ପଢୁଛନ୍ ଅତୀଶ କୁମାର ଶତପଥୀ। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଆଏଜଠାନୁ ସିଙ୍ଗାପୁର ଗସ୍ତ କରବାର କାର୍ଯ୍ୟକ୍ରମ ରହିଛେ। ଆଏବା କାଏଲନୁ 20 ତାରିଖ ତକ୍ ମୁଖ୍ୟମନ୍ତ୍ରୀ ସିଙ୍ଗାପୁରର ଶିଳ୍ପପତି ଆର୍ ବାଣିଜ୍ୟକ ପ୍ରତିନିଧିମାନକର ସହିତେ ଆଲୋଚନା କରବେ ଆର୍ ଓଡ଼ିଶାକେ ଆସବାର ଲାଗି ନିମନ୍ତ୍ରଣ କରବେ। ଆଏବା ଜାନୁଆରୀ 28 ଆଉ 29 ତାରିଖ ଉତ୍କର୍ଷ ଓଡ଼ିଶା, ମେକ୍ ଇନ୍ ଓଡ଼ିଶା କନକ୍ଲେଭ 2025 ହେବା। ଇତାକେ ନଜର ଥି ରଖିକରି ରାଜ୍ୟ ଶିଳ୍ପ ବିଭାଗ ତରଫୁ ସିଙ୍ଗାପୁରନ ରୋଡ୍ ଶୋ ଆୟୋଜନ କରାଯାଉଛେ। ଭୁବନେଶ୍ୱର ବିଜୁ ପଟ୍ଟନାୟକ ଆନ୍ତର୍ଜାତିକ ବିମାନ ବନ୍ଦରନୁ ପାଞ୍ଚଟା ନୂଆ ସହର ଆର୍ ଝାରସୁଗୁଡ଼ା ବୀର ସୁରେନ୍ଦ୍ର ସାଏ ବିମାନ ବନ୍ଦରନୁ ଚାରଟା ନୂଆ ସହରକେ ବିମାନ ଚଲାଚଲ କରବା ବୋଲି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ସାମାଜିକ ଗଣମାଧ୍ୟମ ଏକ୍ସ ଜରିଆ ସୂଚନା ଦେଇଛନ୍। ଭୁବନେଶ୍ୱରନୁ ଇନ୍ଦୋର, ଡେରାଡୁନ, କୋଚି, ଜୟପୁର, ଲକ୍ଷ୍ନୌକେ ଆର୍ ଝାରସୁଗୁଡ଼ାନୁ ହାଇଦ୍ରାବାଦ, ରାୟପୁର, ଲକ୍ଷ୍ନୌ ଆର୍ ମୁମ୍ବାଇକେ ସିଧାସଳଖ ବିମାନ ସେବା ମୂଲ ହେବା। ଇଟା ରାଏଜ୍ୟେ ବିମାନ ସେବା ବ୍ୟବସ୍ଥାକେ ଅତକା ମଜବୁତ କରବା ବୋଲି ମୁଖ୍ୟମନ୍ତ୍ରୀ କହିଛନ୍। ବୋଇତ ବନ୍ଦାଣ ହଉଛେ ଅନ୍ୱେଷଣ ଆଉ ଉଦ୍ୟୋଗୀ ଭାବନାର ଗୁଟେ ଉତ୍ସବ। ହାଇଦ୍ରାବାଦ ଠାନେ ଆଇଏସବି ଇନସାଇଟ୍ ଫୋରମ୍ ଥି କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ କାର୍ତ୍ତିକ ପୁନି ଆଉ ଓଡ଼ିଶାର ବୋଇତ ବନ୍ଦାଣ ଉତ୍ସବର ମାହାତ୍ମ୍ୟ ଉପରେ ଆଲୋଚନା କରିକରି ଇଟା କହିଛନ୍। ଆମର ସମୃଦ୍ଧ ସାମୁଦ୍ରିକ ନୌବାଣିଜ୍ୟ ଇତିହାସକେ ମନେ ପକାବାର ସହିତେ ସାଧବ ପୁଅମାନକୁ ସମ୍ମାନ ଦେବାର ଲାଗି ଇଟା ଗୁଟେ ଅବସର ଏ। ସାରା ପୁର୍ଥି ଆଏଜ୍ ଭାରତକେ ବଡ଼ ବିଶ୍ୱାସର ଆଖିଥି ଦେଖୁଛେ। ଦେଶର ଉଦ୍ୟମିତା, କ୍ଷମତା ଆର୍ ବୌଦ୍ଧିକ ଦକ୍ଷତା ପୁର୍ଥିର ଅଭିବୃଦ୍ଧି ଇଞ୍ଜିନ୍ ଭାବେ କାମ କରବା। ଅମୃତ କାଲର ଇ 25 ବରଷ ଖାଲି ଭାରତ ଲାଗି ନୁହେଁ, ସାରା ପୁର୍ଥି ଲାଗି ଗେମ୍ ଚେଞ୍ଜର ହେବା ବୋଲି କେନ୍ଦ୍ର ଶିକ୍ଷାମନ୍ତ୍ରୀ ଶ୍ରୀ ପ୍ରଧାନ କହିଛନ୍। କଟକ ଠାନେ ଉଷ୍ଣାକି ସହିତେ ପ୍ରସିଦ୍ଧ ବାଲିଯାତ୍ରା ଗଲାକାଏଲ୍ ମୂଲ ହେଇଛେ। ଇତାର ଉଦ୍ଘାଟନ କରିକରି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ କହିଛନ୍ ଯେ ଓଡ଼ିଶାର ଗୌରବମୟ ଇତିହାସର ଗୁଟେ ସୁନ୍ଦର ପରିଚୟ ହେଉଛେ ବାଲିଯାତ୍ରା। ସାବରମତୀ ରିଭର ପଏଣ୍ଟ ପ୍ରକଳ୍ପ ବାଗିର୍ କଟକ ଆର୍ ସମ୍ବଲପୁର ମହାନଦୀର ବିକାଶ ଲାଗି 200 କୋଟି ଟଙ୍କା ଖର୍ଚ୍ଚ ହେବା ବୋଲି ମୁଖ୍ୟମନ୍ତ୍ରୀ ସୂଚନା ଦେଇଥିଲେ। ବାଲିଯାତ୍ରା ଥି ସାମିଲ ହେଇଥିବାର 14ଟା ଦେଶର ରାଷ୍ଟ୍ରଦୂତମାନଙ୍କୁ ମୁଖ୍ୟମନ୍ତ୍ରୀ ସ୍ମାରକୀ ଉପହାର ଦେଇକରି ସମ୍ବର୍ଦ୍ଧିତ କରିଥିଲେ ଆଉ ସାନ୍ତାଳୀ ଭାଷା ଥି ଲେଖାଯାଇଥିବାର ଭାରତୀୟ ରିଜର୍ଭ ବ୍ୟାଙ୍କର ଆର୍ଥିକ ସାକ୍ଷରତା ପୁସ୍ତକ ଉନ୍ମୋଚନ କରିଥିଲେ। ଆଏଜଠାନୁ ପୁରୀ ଶ୍ରୀମନ୍ଦିରର ଚାରି ଦୁଆର ଦେଇକରି ଭକ୍ତମାନେ ବଡ଼ଦେଉଳକେ ଯାଇପାରବେ। ହେଲେ ସିଂହଦୁଆରକେ ଛାଡ଼ିକରି ଅଲଗା ତିନ୍ ଦୁଆର ଦେଇକରି ବାହାରକେ ବାହାରି ପାରବେ। ସେବାୟତ ଆର୍ ସେମାନଙ୍କର ପରିବାରର ଲୁକେ ସବୁ ଦୁଆର ଦେଇକରି ବଡ଼ଦେଉଳର ଯା ଆସ କରିପାରବେ ବୋଲି ଶ୍ରୀମନ୍ଦିର ପ୍ରଶାସନ ତରଫୁ ସୂଚନା ଜାରି କରାଯାଇଛେ। କାର୍ତ୍ତିକ ମାସେ ଭିଡ଼କେ ନଜର ଥି ରଖିକରି ଖାଲି ସିଂହଦୁଆର ଦେଇକରି ଶ୍ରୀମନ୍ଦିରକେ ପ୍ରବେଶର ବ୍ୟବସ୍ଥା କରାଯାଇଥିଲା। ହେଲେ ଶ୍ରୀମନ୍ଦିର ନାଟମଣ୍ଡପନ ଭକ୍ତମାନଙ୍କର ଲାଗି ଦର୍ଶନ ଶୃଙ୍ଖଳା ଆନବାରକେ ପ୍ରଶାସନର ନୂଆ ବ୍ୟବସ୍ଥା କରାଯାଉଛେ ବୋଲି ସୂଚନା ମିଲିଛେ। ଭୁବନେଶ୍ୱର ଠାନେ ରାଜ୍ୟସ୍ତରୀୟ କଳା ଉତ୍ସବ ହେଇଯାଇଛେ। ଇଥି କୃତି ପ୍ରତିଯୋଗୀମାନଙ୍କୁ ପୁରସ୍କୃତ କରାଯାଇଥିଲା। ଯନ୍ତ୍ର ସଙ୍ଗୀତ ଥି ବଲାଙ୍ଗୀର ସୁହାସିଂହାର ଅମିତ ସିନ୍ଦ୍ରିଆ, ଭିଜୁଆଲ କଳା ଥି ସମ୍ବଲପୁର ସରକାରୀ ମହିଳା କଲେଜର ଖୁସି ସାହା, କଣ୍ଠ ସଙ୍ଗୀତ ଥି କେନ୍ଦୁଝର ଓଡ଼ିଶା ଆଦର୍ଶ ବିଦ୍ୟାଳୟର ଅଭିଲିପ୍ସା ତ୍ରିପାଠୀ ପ୍ରଥମ ସ୍ଥାନ ଅଧିକାର କରିଥିଲେ। କାର୍ଯ୍ୟକ୍ରମକେ ପ୍ରାଥମିକ ଶିକ୍ଷା ନିର୍ଦ୍ଦେଶକ ଜ୍ୟୋତିରଞ୍ଜନ ମିଶ୍ର ଉଦ୍ଘାଟନ କରିଥିଲେ। ରାଜ୍ୟସ୍ତରୀୟ ଆନ୍ତର୍ବିଦ୍ୟାଳୟ ବ୍ୟାଣ୍ଡ ପ୍ରତିଯୋଗିତା ଭୁବନେଶ୍ୱର ୟୁନିଟ୍ 6 ବାଳିକା ହାଇସ୍କୁଲ ଠାନେ ହେଇଯାଇଛେ। ଉଦ୍ଯାପନୀ ଉତ୍ସବ ଥି ଓସେପାର ପ୍ରକଳ୍ପ ନିର୍ଦ୍ଦେଶିକା ଅନନ୍ୟା ଦାସ କୃତି ପ୍ରତିଯୋଗୀମାନଙ୍କୁ ପୁରସ୍କାର ପ୍ରଦାନ କରିଥିଲେ। ଇନ ପହେଲା ସ୍ଥାନ ହାସଲ କରିଥିବାର ଶିଶୁ ବିଭାଗର ବରଗଡ଼ ଜଜ୍ ହାଇସ୍କୁଲ, ବାଳିକା ବିଭାଗର ୟୁନିଟ୍ 2 କ୍ୟାପିଟାଲ ସରକାରୀ ହାଇସ୍କୁଲ ଆଉ ବାଳୁକା ବିଭାଗ ମୟୂରଭଞ୍ଜ ବିବେକାନନ୍ଦ ପବ୍ଲିକ ହାଇସ୍କୁଲ ଆସାମନ ହେବାରକେ ଥିବାର ଜୋନ୍ ସ୍ତରୀୟ ପ୍ରତିଯୋଗିତାର ଲାଗି ମନୋନୀତ ହେଇଛନ୍। ଆଏଜ୍ ଜାତୀୟ ପ୍ରେସ୍ ଦିବସ। 1967 ମସିହା ଆଜିର୍ ଦିନେ କେନ୍ଦ୍ର ସରକାର ଭାରତୀୟ ପ୍ରେସ୍ କାଉନସିଲ୍ ଗଠନ କରିଥିଲେ। ସମ୍ବାଦପତ୍ର ଗଣତନ୍ତ୍ରର ଜାଗ୍ରତ ପ୍ରହରୀ। ହେଲେ ପ୍ରେସ୍ କାଉନସିଲ୍ ହେଉଛେ ସମ୍ବାଦପତ୍ରମାନଙ୍କର ନୈତିକ ପ୍ରହରୀ। ସମ୍ବାଦପତ୍ରମାନଙ୍କର କାମ ଉପରେ ନଜର ରଖବାର ସହିତେ ଦରକାର ପଡ଼ଲେ ପରାମର୍ଶ, ସମୀକ୍ଷା ଆଉ ବିବାଦୀୟ ସମ୍ବାଦ ପ୍ରସାରଣ ଉପରେ ବିଚାର କରବାର ବାଗିର୍ ଆଉ ଅଲଗା କାମମାନେ ନୈତିକ ଯାଞ୍ଚକର୍ତ୍ତା ଭାବେ ପ୍ରେସ୍ କାଉନସିଲ୍ କରସି। ନୂଆଦିଲ୍ଲୀନ ଭାରତୀୟ ପ୍ରେସ୍ କାଉନସିଲ୍ର ମୁଖ୍ୟ କାର୍ଯ୍ୟାଳୟ ଅଛେ। ପୁର୍ଥିନ ଅନେକ ପ୍ରେସ୍ କି ମିଡିଆ କାମ କରୁଥିଲେ ଭିଲ୍ ଭାରତୀୟ ପ୍ରେସ୍ ପରିଷଦ ଅନନ୍ୟ ଆଏ ଆଉ ଇଟା ଗୁଟେ ହିଁ ସଂସ୍ଥା ଯେନ୍ଟା ପ୍ରେସ୍ର ସ୍ୱାଧୀନତା ବଜାୟ ରଖବାର ଦିଗେ ବଦ୍ଧପରିକର ଆଏ। ଭୁବନେଶ୍ୱର ଦୂରଦର୍ଶନ କେନ୍ଦ୍ର ଆଞ୍ଚଳିକ ସମ୍ବାଦ ବିଭାଗ ତରଫୁ ସମ୍ବଲପୁରୀ, ସାନ୍ତାଳୀ ଆର୍ ଦେଶୀୟ ଭାଷା ଥି ସମ୍ବାଦ ପ୍ରସାରଣ କରାଯିବା। ଇଥିର୍ ଲାଗି ସମ୍ବଲପୁରୀ, ସାନ୍ତାଳୀ ଆଉ ଦେଶିଆ ଭାଷା ସମ୍ବାଦ ପାଠକ, କପି ଏଡିଟର ଆର୍ ଭିଡିଓ ଏଡିଟର ଦରକାର ରହିଛେ। ଉପଯୁକ୍ତ ପ୍ରାର୍ଥୀମାନଙ୍କୁ ଇଥିର୍ ଲାଗି ଦରଖାସ୍ତ ଆହ୍ୱାନ କରାଯାଇଛେ। ଇଚ୍ଛୁକ ପ୍ରାର୍ଥୀ ପ୍ରସାର ଭାରତୀ ୱେବସାଇଟ୍ prasarbharati.gov.in କି ଭେକେନ୍ସିଜ୍ ବିଭାଗକେ ଯାଇକରି ବିଜ୍ଞାପନର ସବିଶେଷ ବିବରଣୀ ଜାନିପାରବେ। ଇ ମାସର 20 ତାରିଖ ଆବେଦନ କରବାର ଶେଷ ତାରିଖ ଆଏ। ଏଛିନି ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲାର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ୍ ଥି। ଜୁହାର।